ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଜି ହେଲା ସୋମବାର, ଆଜି 6 ନମ୍ବର ଦିନ ନବରାତ୍ରିର, ମା କାତ୍ୟାୟନୀଙ୍କ ଦିନ ଏ। ଆଜି ମା କାତ୍ୟାୟନୀଙ୍କୁ ପୂଜା କର୍ମା ଆମେ। ପୂଜା ହେଲାନ, ପୂଜା କରା ହେଇ ସାରିଲାନ ଏଦେ। ପୂଜା ହେଲାନ, ମୁଇଁ ବି ପୂଜା କରି ସାରିଲିନ, ଭୋଗ ଫୋଗ ସବୁ ଲଗା ହେଲାନ। ଇ ବି ପୂଜା କରି ସାରିଲେନ, ମୋର୍ ହଜବେଣ୍ଡ ବି ପୂଜା ସାରିଲେନ। ତାଙ୍କର୍ ଜପ ଫପ କରୁଛନ୍। ଆଉ ଉପର୍ ଗଲେ ଫେର୍ କାଣା ରାନ୍ଧମା ଆଜି ଦେଖାମା। ଆଜି ତ ସୋମବାର ଏ। କାଲି ଆପଣମାନେ ରସମଲେଇ ଦେଖିଥିବେ, କେନ୍ତା ଲାଗଲା କମେଣ୍ଟ କରବେ। ତଣ୍ଟିଟା ଟିକେ ଖରଖର ହଉଛେ ଆଜି, ଭଲ୍ ନାଇଁ ଲାଗ୍ବା। ବହୁତ ଖରା ବହୁତ ହେଇଗଲାନ, ବହୁତ ଗରମ ବଢ଼ିଗଲାନ ହଠାତ୍। ଚାଲୁନ୍ ଦେଖମା ମାଙ୍କୁ, ଦେଖୁନ୍। ମୁଇଁ ଫେର୍ ଭଲ୍ସେ ଆପଣମାନଙ୍କୁ ଦେଖାବି, ମାନେ ପୂଜା କରୁଛନ୍ ତ ଆପଣମାନଙ୍କୁ ଦେଖେଇଦେଲି ଟିକେ। ଉପରେ ଆଜି କାଣା ରନ୍ଧା ହେବା ଫେର୍ କହେବି ଆପଣମାନଙ୍କୁ ଉପର୍ ଗଲେ। ମୁଇଁ ଏଇଟା ତଳକେ ପୂଜା କରବାର୍ ଲାଗି ପଳେଇ ଆସିଛେଁ ଟିକେ। ମୋର୍ ଶାଶୁର୍ ଦେହ ଆଗରୁ ବହୁତ ଭଲ୍ ହେଇଗଲାନ, ସେ ଭଲ୍ସେ ଅଛନ୍ ଏବେ। ଠିକ୍ ଅଛେ, ଉପର୍ ଗଲେ କଥା ହେବି। ବସିଛନ୍ ମୋର୍ ଶାଶୁ। କେନ୍ତା ପାଉଡର ମାଖସନ୍ ଦେଖୁନ୍। ପଣ୍ଡ୍ସ ପାଉଡର ମାଖସନ୍ ଦେଖୁନ୍। ଆର୍ ଘରଟା ଫେୟାର୍ ଆଣ୍ଡ ଲଭଲି ମାଖସନ୍। ଆଉ ବସିଛନ୍ ଏଦେ। ଫ୍ରେଣ୍ଡ, ମୁଇଁ ଉପରେ ଆଇଲିନ, ଏବେ ରନ୍ଧା ବଢ଼ା ଷ୍ଟାର୍ଟ କରା ହେଲାନ। ଆଜି କୋବି ଆଲୁ ତରକାରୀ। ଏଟା କାଲି ମଙ୍ଗଳବାର, ତାରିଣୀ ମଙ୍ଗଳବାର, 13 13ଟା ଦୁବ ଏଟା ଗଣା ହଉଛେ। ଏବେ ଦୁବ ବି କାହିଁ ନାଇଁ ମିଲବାର୍, ସବିତା ଖୋଜି ଖୁଜା କରି ଆନି ଦେଇଛେ ଆମର୍ ସବିତା। କୋବି ଆଉ ଆଲୁ ତରକାରୀ କରାହେବା, ଆଉ ଦହିବରା କର୍ମା, ଚନା ତରକାରୀ ବି କର୍ମା। ଦହି ବିରି ବୁତରା ହେଇଥିଲା ରାତିନୁ, ଆଜି କରାହେବା, ଦେଖାବି ଆପଣମାନଙ୍କୁ। ଏବେ ମୁଇଁ ବଇଛେଁ, ଏଇଟା ଆମର୍ ରିତ୍ ଏବେ ଉଠଲାନ, ତାର୍ ରାତିରେ ଦାନ୍ତ ଦୁଖଉଥିଲା ତ, ଦେଖୁନ୍ କେନ୍ତା ଶୁଇକିରି ଉଠିଛେ, ଦାନ୍ତ ଦୁଖଉଥିଲା। ଗାଲି ଲାଗୁଛେ ତାକେ ଦେଖୁନ୍। କାଣା ଖାଉଛୁ ରେ? ଏନ୍ତା ନାଇଁ କହ, ନବରାତ୍ରିରେ କାଣା ଖାଉଛୁ କହିଦେ, ଦେଖୁଛନ୍ ଫ୍ରେଣ୍ଡ ମାନେ ତ। ଏବେ କହିଦେ। ସୁଜି ଖାଉଛେ ଦେଖୁନ୍। ଆଜ୍ ସୁଜି ଭୋଗ ଲଗା ହେଇଥିଲା ତ, ସୁଜି ଆଉ ଚିନି ଶିରା ଖାଉଛେ। ବାଇ କରିଦେ। ମୁଇଁ କାଲି କହିବି, ଜୁହି କରିଦିଅ। ଦେଖଲେ କେନ୍ତା ଉତ୍ପାତ ହଉଛେ ଯେ, ଶୁଇକି ଉଠିଛେ, ରାତିରେ ତ ଦାନ୍ତ ଦୁଖାଲା ଯେ ବହୁତ ଡେରିକେ ଶୁଇଲା। ନା ବେଟା? କେତେ ଶୁଇଲି ମୁଇଁ? 3 ବଜେ ଶୁଇଛେ ପରେ କହୁଛେ। ହ୍ୟାଲୋ ଫ୍ରେଣ୍ଡ, ଏଟା ମୁଇଁ ବାହାରକେ ଟିକେ ବାଲକୋନିକେ ଟିକେ ଆଇଛେଁ। ଇନେ ଖାଲି ଆମର୍ କୁକୁର୍ ମାନେ ଯାହା ଭୁକୁଛନ୍। ପୁରା ସୁନସାନଟା ଦେଖୁନ୍, ପୁରା ସୁନସାନଟା। ରାସ୍ତା ପୁରା ସୁନସାନଟା। ଦେଖଲେ, ପୁରା ସୁନସାନଟା। ଖରା ବି ବହୁତ ବଢ଼ଲାନ ନା, ହେଥିର୍ ଲାଗି ରାସ୍ତାଟା ବହୁତ ସୁନସାନ। ଇ ଲକଡାଉନ ତ ଆହୁରି କେତେ ଦିନ ଅଛେ ତେ, କେନ୍ତା କେନ୍ତା ହେବା ଯେ ସବୁ, ପୁରା ଟେନସନ୍ ଲାଗି ଯାଉଛି ସବୁଆଡ଼େ। ଏଇଟା ମୁଇଁ ଆଇଛେଁ, ଚାଲୁନ୍ ଯିମା, ରନ୍ଧା ବଢ଼ା ଷ୍ଟାର୍ଟ ହେଲାନ। ରନ୍ଧା ବଢ଼ା କାଣା ହଉଛେ ଦେଖମା ଯାଉଁ, ଚାଲୁନ୍। ଏ ଛୁଆମାନେ ରଡ଼ାରଡ଼ି କରୁଛନ୍, କେତେ ରଡ଼ୁଛନ୍ ଦେଖୁଛନ୍ କି ନି, ଏ ଦେଖୁନ୍, ମା ପୁଅ ଆର ହଉଛନ୍। ମା ପୁଅ ମାରୁଛନ୍। ଏ ଦେଖ, ପପି ଦିଆଦି ହଉଛନ୍, ପପି ଦିଆଦି। ଏଦେ ହେଲା, ଏଟା ଆଲୁ କଷା କର୍ମା। ଏଥିରେ ହଳଦୀ, ମିର୍ଚା ଗୁଣ୍ଡ, ଜିରା ଦିଆ ହେଇଥିଲା। ଏଟା ସୋଚ୍ ଆଲୁ କଷିକି ରଖମା। ଲୁଣ ଲଗାମା। ମସଲା ଗୁଣ୍ଡ ଟିକେ ଦମା। shy. Don't know where we're gonna fly like you did. Good evening. ଏବେ ସନ୍ଧ୍ୟା 7 ବାଜଲାନ। ବାବୁ ଆଜି ଭାତ୍ ନାଇଁ ଖାଇତେ, ଏବେ ଭାତ୍ ଖାଉଛେ, ଦେଖୁନ୍ ଏଦେ। ତାର୍ ମା ଭାତ୍ ଖୁଏଇ ଦଉଛେ। ତାର୍ ମୁହଁ କେନ୍ତା ଲୁକଉଛେ ଦେଖୁନ୍। ଏନ୍ତା ଲୁକଉଛେ। ତାକେ ଚୁପଚାପ ରହ ବୋଲି କହୁଛେ। ଠିକ୍ ଅଛେ। କରୋନା ଭାଇରସ୍ ଲାଗି ଆପଣମାନେ ଘରେ କାଣା କାଣା କରୁଛନ୍, କେନ୍ତା କେନ୍ତା ଅଛନ୍, କେନ୍ତା କାଣା କରୁଛନ୍ କହେବେ। ଆମର ତ ନବରାତ୍ରିର ଆଜି 5 ନମ୍ବର ଦିନ ହେଇଗଲା, 6 ନମ୍ବର ଦିନ ହେଇଗଲାନ। ଆର୍ ଗୁରୁବାର ଦିନ ତ ନବମୀ ପଡ଼ବା। ଘରେ ଘରେ ସଭେ ଇଟା ବସିକରି ଯିଏ ଯାର୍ ରୁମ୍‌ରେ ସଭେ ଅଛନ୍। ଡେରି ତକ୍ ପୁରା ଖେଲୁଛନ୍ ପବଜି, କିଏ ଖେଲୁଛେ, କିଏ କାଣା, କିଏ କାଣା, ସମସ୍ତେ ହେଥିରେ। ଦିନ କେନ୍ତା କରି ଯାଉଛେ ଜଣା ନାଇଁ ପଡ଼ବା। ଖରାର୍ ଲାଗି ବହୁତ ପୁରା କାଟୁଛେ ଖରା। ଦୁଇପହରେ ବି ବହୁତ। ଆମର ଉପର ଘରେ, ଉପର ତଲ ଦୁଇଟା ଅଛେ, ବହୁତ ଗରମ ଲାଗୁଛେ। ଦେଖୁନ୍, ଆଜି ବି କହୁଥିଲା ଆଇସ୍କ୍ରିମ୍ ବନାଅ ବୋଲି। ଆଇସ୍କ୍ରିମ୍ ଲାଗି ଫେର୍ ସାମାନ ଦରକାର। ଦୁକାନ ମାନେ ଜଲ୍ଦି ଜଲ୍ଦି ଖୋଲୁଛନ୍, ଜଲ୍ଦି ଜଲ୍ଦି ବନ୍ଦ କରୁଛନ୍। ଆଇସ୍କ୍ରିମ୍ ତାକେ ହେନ୍ତା ହି ଥଣ୍ଡା ଧରିଛେ, ଖାସି ଧରିଛେ, ହେଥିର୍ ଲାଗି ଖାସ୍ ମୁଇଁ ଆଇସ୍କ୍ରିମ୍ ନାଇଁ ବନାଲି। ନହେଲେ ସେ ପୁରା ଜିଦି କରୁଥିଲା, ଆଇସ୍କ୍ରିମ୍ ବନ, ଆଇସ୍କ୍ରିମ୍ ବନ ବୋଲି, ନି କଲି ଆଜି। ଠିକ୍ ଅଛେ, ଆଜି ମୁଇଁ ବ୍ଲଗ୍ ଇନେ ରଖୁଛେଁ। ଆପଣମାନେ କମେଣ୍ଟ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ। ଠିକ୍ ଅଛେ, ବାଏ।